Hi guys, welcome back to my new vlog. I hope କି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। କାଣାକି ଏଛେନ୍ ଆମେ ଦେଖ, ବେଲପାହାଡ଼ ରଥଯାତ୍ରା ଦେଖି ଯିମୁ କହୁଛୁଁ। ତ ଫାଇନାଲି ସମୟ ବି ହେଇଗଲାନ, 6:15 ହେଲାନ। ଆମେ କାଣା କି 6 ବଜେ ଯିବାର ଥିଲାନ, ଲେଟ୍ ହେଇଗଲା ଟିକେ। ସାଙ୍ଗମାନଙ୍କର ସାଙ୍ଗେ ସଭେ ଯାଉଛୁଁ ବେଲପାହାଡ଼ ରଥଯାତ୍ରା ଦେଖି। ତ ଦେଖିଦେମି ସେନ ରଥ ଆମର୍ କେନ୍ତା ଟାଣସନ୍ ଆମର୍ ବେଲପାହାଡ଼ରେ, ଆଉ ଯାହା ଯାହା ଆମର୍ ମୀନା ବଜାର, ଯାହା ଯାହା ରେହେଟି ପେହେଟି ହେଇଛେ, ସେଟା ସବୁ ଦେଖିଦେବି। ତ 6:15 ବି ହେଇଗଲାନ, ତ ଆମେ ଏଇଟା ବାହାରସୁଁ। ହ୍ୟାଲୋ ଗାଇସ୍, ଭିତରକେ ଯିମୁ ଏଛେନ୍, ଦେଖେଇ ଦଉଛେଁ। ତ ଫିଲହାଲ ଏଛେନ୍ ଆମେ ଭିତରକେ ଢୁକମୁ ଏଛେନ୍। ଲୋକମାନେ ବହୁତ ଭିଡ଼ ହେଇ ବସଲେନ। ଏଇଟା ଦେଖ, ଲୋକ କେତେ ଭିଡ଼ ହେଇ ବସଲେନ। ଯାଉଛନ୍ ଏଠି ପିଲାମାନେ, ଆଗେ ଆଗେ ଯାଉଛନ୍ ଆମର ପିଲା। ଲୁକା ଗଡ଼ି ପହଞ୍ଚିଲାନ ଏଇଟା। ପଲାମୁ ଏଛେନ୍ ଏଇଟା। ଲୋକମାନେ ଏଇଟା କେନ୍ତା ଏଇଟା ଲୁକା ଗଡ଼ି ଦେଇ ବସଲାନ। ଏଇଟା ବିଜଲି ବି ମାରି ବସଲାନ ଏଇଟା। ତ ଫାଇନାଲି ଗାଇସ୍, ଆମେ ଘରକେ ପଲେଇ ଆଇଲୁନ, କାଣା କି ସେନ ବହୁତ ବର୍ଷା ହେଲା, ସେଥିଲାଗି ପଲେଇ ଆଇଲୁ। ଆଉ ବେଶୀ ଦେର୍ ବି ଦେଖବାର୍ ନାଇଁ ଥି, ତ ସେନ 10 ବାଜିଗଲା। ତ ପିଲାମାନେ ଯୋଉ ଘରକେ ଯୋଉ ବୋଇଲେ, ବର୍ଷା ହଉଛେ ବୋଇଲେ, ତ ସେନ ବହୁତ ବର୍ଷା, ଲୋକମାନେ ବି ସବୁ ପଲେଇ ବସଲେ। ଆଉ କାଣା କି ଆମେ ସେନ ବେଶୀ ବେଲ୍ ତକ୍ ଦେଖବାର୍ ବି ନାଇଁ ଥି, ଘରେ କାଣା କି ଜଲ୍ଦି ଆସ ବୋଲି କହିଥିଲେ। ତ ସେନ ବହୁତ ବି ମଜା କଲୁ, ପୁରା ରେଣ୍ଟି ଫେଣ୍ଟି ସବୁ ବସଲୁ ଆଉ ବହୁତ ମଜା କଲୁ ସାଙ୍ଗମାନଙ୍କର ସାଙ୍ଗେ। ସେନ ଭିଡ଼ିଓ ବନାବାର୍ ନାଇଁ ଥି, ଆକ୍ଚୁଆଲି ଯାତ୍ରା ଦେଖି ଯିବାର୍ ଥିଲା, କାଣା କି ସାଙ୍ଗମାନେ କହିଲେ କି ଭିଡ଼ିଓ ବନଉ, ଭିଡ଼ିଓ ବନଉ ବୋଇଲେ, ଛୋଟ ଭିଡ଼ିଓଟେ ବନେଇ ଦଉ ବୋଇଲେ, 5-10 ମିନିଟ୍ର ଭିଡ଼ିଓଟେ ଅପଲୋଡ଼ କରବାର୍ ଲାଗି ଇଟା ବନାଲି। ତ कहना क्या चाह रहे हैं भाई आप? ଆଉ ଗୁଟେ କଥା କାଣା କି ଯଦି ଭିଡ଼ିଓକେ ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରବ, ଆଉ ନାଇଁ ଲାଗଲେ ବି ସବସ୍କ୍ରାଇବ୍ କରବ ଭାଇମାନେ। ତ ଭିଡ଼ିଓଟା ଏତେ ଥିଲା। ଆଉ କାଣା କି ଆଉ ଗୁଟେ କଥା କାଣା କହେବାର୍ ଥିଲା କି ମୋର୍ ପୁତୁରା ଗୁଟେ ଅଛେ ଯେ ରାତି 10-11 ବାଜଲାନ ଆଉ ସେ ଫ୍ରି ଫାୟାର୍ ଖେଲୁଛେ, ଦେଖେଇ ଦଉଛେଁ ରହ। ଏ ଦେଖ। No, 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 no. ତ ଫାଇନାଲି ମୋର୍ ପୁତୁରା କାଣା କହେମି ବୋଲୁଛେ, ତ ଶୁନି ପକାବ। ମୋର୍ କକାର ଭିଡ଼ିଓକେ ଭଲ୍ ଲାଗ୍ବା ହେଲେ ସବସ୍କ୍ରାଇବ୍ କରିଦେବ, ଚ୍ୟାନେଲ୍କେ ସେୟାର କରିଦେବ। ଆଚ୍ଛା। ଏତେ ଥିଲା, ଆଉ ରାତି ବି ହେଲାନ, ଏଟା ଘରେ ଶୋଇବାର ଅଛେ।